କାଢ଼ା ବସେଇଛେଁ, ଦେଖୁନ୍ ଟିକେ ପାଖୁ ଦେଖେଇ ଦଉଛେଁ। ଏଦେ ଟିକେ ନି ଦିଶବାର୍ ଭଲସେ, ଏଦେ ଦେଖୁନ୍, ହଲ୍ଦି ପକେଇଛେଁ, ଅଦା ଟିକେ ଜହ ପକେଇଛେଁ, ହଲ୍ଦି, ଅଦା ଆଉ ଗୁଟମରିଚ ଟିକେ ପକେଇଛେଁ ଆଉ ଚା ପତି ଟିକେ ପକେଇଛେଁ। ତାର କାଢ଼ା। ମତେ ଜୋର୍ ଥଣ୍ଡା ହେଇଥିଲା, ଜର୍ ବି ହଉଥିଲା ଏଇଟା ମଝିରେ 3 ଦିନ ଆଗରୁ। ଆଜି ବି ଟିକେ ଭଲ୍ ନି ଲାଗ୍ବାର୍, ଥଣ୍ଡା ଥଣ୍ଡା ଲାଗୁଛେ। ବେଲେ ଇଟା କାଢ଼ା ବୁଝେ ମୁଇଁ ହେଇଗଲାନ, ହେ ଜର୍ ହେଲା ଦିନୁ ଷ୍ଟାର୍ଟ କରିଛେଁ। ତ ଟିକେ ଭଲ୍ ଲାଗୁଛେ ମତେ, ରିଲାକ୍ସ ଲାଗୁଛେ। ବେଲେ ଇଟା କାଢ଼ା ବସେଇଛେଁ, ମୁଇଁ କାଢ଼ା ଟିକେ ପିଇଦେସି, ତାପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଫିର୍ ଆମର ଆଜ୍ଞା ଲାଗି ଲାଲି ଚା ବନାମା ଆମେ। ଠିକ୍ ଅଛେ, ଏତ୍କି ବେଲେ ତକ୍ ବାଏ ବାଏ। ଆଜି ତ ଗୁରୁବାର ଏ, ଆପଣମାନେ ଜାନିଛନ୍। ଇଟା ବେହେରା ଆଜ୍ଞା ଆଲୁ ଆଉ ହେ ପିଆଜ୍ ଆନିଛନ୍, ହ୍ୱାଇଟ୍ ପିଆଜ୍ ଦେଖୁନ୍ ହେଟା, ଆଉ ନିଜେ ସାଇଜରେ ରଖି ବି ଦେଇଛନ୍। ଆର୍ ଇଟା ଫୁଲକୁବି ଗୁଟେ ଆନିଛନ୍। ନି ଆନବ, ପନିପରିବା ଅଛେ ନ ବୋଲିଥିନି ଯେ ଇଟା ଫେର୍ ବି ଆନିଛନ୍। ଆଉ ପୁଟଲ୍ ଅଧା କେଜି ଆନିଛନ୍ ଦେଖୁନ୍, ଆଉ ବଢ଼ିଆ ଫ୍ରେଶ୍ ଫ୍ରେଶ୍ ପୁଟଲ୍ ଏ। ଆଉ ଏଭେ ଭଲ୍ ଲାଗ୍ବା ଟିକେ, ସବୁବେଲେ ଫୁଲକୁବି ଖାଇ ଖାଇ ବିତବିତା ଲାଗୁଛେ। ଆଉ ଇଟା ଭେଣ୍ଡି ଆନିଛନ୍, ଦେଖୁନ୍ କେନ୍ତା ସୁନ୍ଦର୍ କଷି ଭେଣ୍ଡି। ମୁଇଁ ନି ଆନବ ଫୁଲକୁବି ଫୁଲକୁବା, କିଛି ପରିବା ନି ଆନବ ବୋଲିଥିନି, ଫେର୍ ବି ଇଟା ଆନିଛନ୍। ମୁଇଁ ହେତିର୍ ଲାଗି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେନି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଖୁସ୍ ଅଛେଁ, ଠିକ୍ ଅଛେଁ। ଆଉ ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ, ଖୁସ୍ ଥିବେ ଭଗବାନଙ୍କର ଦୟାରୁ। ଆଉ ଆଜି ଶିବରାତ୍ରି ଦିନ୍ ଏକା ଏ, ଆଉ ଇଭିନିଂର ବି ମୁଇଁ ଟିକେ ଡିନର୍ ସେୟାର କରମି ବୋଲି ଭାବଲି। ଆଉ ଇଟା ହେଲାନ 7 ପାସ୍ ପାସ୍। ଆପଣମାନେ ତ ଦେଖିଲେ ମୁଇଁ କାଢ଼ା ବନେଇଥିନି, କାଢ଼ା ବନେଇକିରି ପିନା, ତାପରେ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବଇନି। ଆଉ ମୁଇଁ ଲାଲି ଚା ବସେଇଛେଁ ଏବେ। ବେହେରା ଆଜ୍ଞା ଆସୁଥିବେ ନ, ଲାଲି ଚା ଟିକେ ତ ସେ ପିଇସନ୍। ଆଉ ହେଥିର୍ ଲାଗି ବସେଇ ଦେଇଛେଁ, ଆର୍ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଲି ଭାବଲି। ଆମର୍ ଇନ ଟିକେ ବନେ ଗରମ ଲାଗି ବସଲାନ, ଆପଣମାନଙ୍କର ଆଡ଼େ କେନ୍ତା ଗରମ ଲାଗୁଛେ ବତାବେ ମତେ। ବେଲେ ଆଜି 11 ତାରିଖେ ଆଉ ଡେଟ୍ ହଉଛି ଗୁରୁବାର ଦିନ୍, ବଜାର ଦିନ୍। ଆମର୍ ବଜାର ଆଜ୍ଞା ଆନିଛନ୍ ସାମାନ ପତର ମାନେ, ବାକି ମୁଇଁ ନି ସେୟାର କରିନ ଆପଣମାନଙ୍କର ସାଙ୍ଗେ। ହେବା ବେଲେ କ୍ଲିପ୍ ଗୁଟେ ଆଡ଼୍ କରିଦେମି। ବେଶୀ ସାମାନ ନି ଆନି, ଆଲୁ, ପିଆଜ, ଭେଣ୍ଡି, ପୁଟଲ ଆଉ ଫୁଲକୁବି ଆନିଛନ୍, ବାକି ସବୁ ଅଛେ ଘରେ। ଇଟ୍ କଥା ହେଇ ସାରିଲା ପରେ ଗୁଟେ କ୍ଲିପ୍ ଆଡ଼୍ କରିଦେମି, ହେତା ଦେଖିବେ ଆପଣମାନେ। ଆଉ ହେନ୍ତା କିଛି ବେଶୀ ଜିନିଷ୍ ତୁନ୍ ଶାଗ୍ ନି ଆନବ ବୋଲି ମନା କରିଥିନି, ଫେର୍ ବି ହେଟା ଆନିଛନ୍ ହେତ୍କି। ଆଉ କାଣା, ଆପଣମାନେ କାଏଁ କରୁଛନ୍ ବତାବେ, ଚାହା ପାନି ପିଇ ସାଇଲେନ କି ନି ଯେ? ଆଉ ଇନ ମୁଇଁ ତ କାଢ଼ା ବସେଇଛେଁ, ଇହାଦେ କାଢ଼ା ଟିକେ ପିଇମି, ତାପରେ ଆମର୍ ଆଜ୍ଞା ଲାଗି ଆମେ ଲାଲି ଚା ବନାମା। ଆଉ ହେନ୍ତା କିଛି ସ୍ପେସିଆଲ୍ ନି ବନେ ଯେ ସେୟାର କରୁଛେଁ, ବସ୍ ମନ୍ ହେଲା ଟିକେ କରବାର୍ ଲାଗି ବେଲେ ହେଥିର୍ ଲାଗି ସେୟାର କରିଦଉଛେଁ ଆପଣମାନଙ୍କର ସାଙ୍ଗେ। ପୁରୀ ବନାମା ଆମେ, ଅଟା ଚିଟକି ଦେଇଛେଁ ମୁଇଁ, ଅଟା ଚିଟକି କରି ରଖିଦେଇଛେଁ। ଆଉ ଆଲୁର ମତେ ଟମାଟୋ ବାଲା ଝୋଲ୍ ଭଲ୍ ଲାଗ୍ସି ପୁରୀ ସାଙ୍ଗେ। ବେଲେ ବେହେରା ଆଜ୍ଞା ବୋଇଲେ ମତେ ଆଲୁ ଭର୍ତ୍ତା ଟିକେ ବି କରିଦେବ ବୋଲି, ବେଲେ ମୁଇଁ ଆଲୁ ସିଝେଇ ଦେଇଛେଁ ବେଲେ ଆଲୁ ଭର୍ତ୍ତା ଟିକେ କରିଦେମା, ଝୋଲ୍ ଟିକେ ବି କରିଦେମା, ଆଉ ପୁରୀ ସାଙ୍ଗେ ଏନ୍ଜୟ କର୍ମା। ଠିକ୍ ଅଛେ, ଚାଲୁନ୍, ମୁଇଁ ଲାଲି ଚାହା ବସେଇଛେଁ, ହଉଥିବାନ, ଦେଖମା, ଆମେ ଯିମା କିଚେନ୍‌କେ, ଚାଲୁନ୍। ଆଉ ପାଞ୍ଚ ଛଅଟା ଆଲୁ, ଛଅଟା ଆଲୁ ସିଝେଇଛେଁ। ଆଉ କାଢ଼ି ଦେମା, ଆଲୁ ସିଝି ଯାଇଛେ, ବନେ ବେଲୁ ସିଝେଇ ଦେଇଥିନି ମୁଇଁ। ଆଉ ଉତଲାମା, ତାପରେ ଆମର୍ ପ୍ରୋସେସିଂ ଷ୍ଟାର୍ଟ କର୍ମା। ଚା ତ ବସେଇ ଦେଇଛେଁ, ଫୁଟୁଛେ ଚା। ବେହେରା ଆଜ୍ଞା ବି ଆଇଲେନ, ଚା ଦେଇଦେମା ବେହେରା ଆଜ୍ଞାକେ ଟିକେ। ଆମର୍ ଚାହା ହେଇଗଲାନ ଫ୍ରେଣ୍ଡ ମାନେ, ବେହେରା ଆଜ୍ଞାକେ ଦେଇଦଉଁ, ମୁଇଁ କଢ଼େଇ ବସାସି। ଆଉ କାମ୍ କର୍ମା, ଦୁହି ଆଡ଼େ କଲେ ସରବା, ଆଲୁ ଭର୍ତ୍ତା ବନାମା। ବେହେରା ଆଜ୍ଞା ପ୍ଲେଟ୍‌ରେ ପିଇବେ ପରେ, ମୁଇଁ ହେଥିର୍ଲାଗି ବେହେରା ଆଜ୍ଞାକେ ପ୍ଲେଟ୍‌ରେ ଦେଇଛେଁ। ଏଦେ ଦେଖୁନ୍, ବେହେରା ଆଜ୍ଞା ଗରମ ହେଲାନ, ମତେ ପ୍ଲେଟ୍‌ରେ ଦିଅ ବୋଇଲେ, ଦେଖୁନ୍ ପ୍ଲେଟ୍‌ରେ ଦେଇଛେଁ। ଦେଇକରି ଆଏସି ଫ୍ରେଣ୍ଡ ମାନେ ବେହେରା ଆଜ୍ଞାକେ। ଫ୍ରେଣ୍ଡ ମାନେ, କଢ଼େଇ ବସେଇ ଦେଲିନ, ତେଲ୍ ଟିକେ ଦେଇଦେମା, ଗରମ ହଉଛେ ନ ଆମର୍ କଢ଼େଇ। ପହେଲା ଆଲୁ ଭର୍ତ୍ତା ବନେଇଦେମା, କାଢ଼ିଦେମା, ତାପରେ ଆମର୍ ଆଲୁ ଝୋଲ୍ ବନାମା ଯେ ସୁବିଧା ହେବା। ଇଟା ଦେଖୁନ୍, ମୁଇଁ ଏଥିରେ ସବୁ ରଖିଦେଇଛେଁ ରେଡ଼ି କରିକିରି। ପିଆଜ ଛୋଟ ଛୋଟଟା ଦୁଇଟା ଅଛେ, ବଡ଼ ବଡ଼ଟା ଦୁଇଟା ଅଛେ, ଚାରିଟା ପିଆଜ, ଗୁଟେ ବଡ଼ ଟମାଟୋ ଦେଖୁନ୍, ଆଉ କଞ୍ଚା ମିର୍ଚା ଚାରିଟା ନେଇଛେଁ ବଲୁନ୍। ଆଲୁ ଭର୍ତ୍ତାରେ ମୁଇଁ ଗୁଟେ ପକାମି ନ, ଗୁଟେ ନ, ଆଉ ବାକି ତିନିଟା ଆମର୍ ଝୋଲ୍‌ରେ ପକାମା। ଝୋଲ୍ ଟିକେ ଦାଗ୍ ଦାଗ୍ ଲାଗଲେ ଭଲ୍ ଲାଗ୍ସି, ଆଲୁ ଟମାଟୋର ଝୋଲ୍ ମତେ ତ ଭଲ୍ ଲାଗ୍ସି। ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ପକାବେ, ନି ହେଲେ ଆପଣମାନେ ଟିକେ କମ୍ କରିଦେବେ। ଆଉ ପହେଲା ଆଲୁ ଭର୍ତ୍ତା ବନେଇଦେମା। ସୁରଷୋ ଟିକେ ପକେଇ ଦଉଛେଁ ମୁଇଁ। ସୁରଷୋ ଫୁଟୁ, ଆମେ ପିଆଜ ଗୁଟେ କାଟି ଦେଇથୁଁ ହେତେ ବେଲକା, ବଡ଼ ପିଆଜଟେ କାଟି ଦଉଁ। ଫୁଟଲାନ ଦେଖୁନ୍, ଫୁଟୁଛେ ନ, ପିଆଜ ପକେଇଦେସି, କାଟିକରି ପକେଇଦେମା। ଆଲୁ ଭର୍ତ୍ତା ତ ସମସ୍ତେ ବନାସନ୍। ଆପଣମାନେ ପୁରୀରେ ଆଲୁ ଭର୍ତ୍ତା ବନାସନ୍ କି ବତାବେ ମତେ। ମୋର୍ ହଜବେଣ୍ଡକେ ପୁରୀ ପରେଠାରେ ଆଲୁ ଭର୍ତ୍ତା ଭଲ୍ ଲାଗ୍ସି। ରୁଟିରେ ପସନ୍ଦ ନି କରନ୍, ରୁଟି ଟିକେ ଶୁଖା ଶୁଖା ଲାଗ୍ସି ବଲସନ୍। ପୁରୀ ହଉ, ପରେଠା ହଉ। ଆଲୁ ଭର୍ତ୍ତାରେ ମତେ ଶୁଖା ମିର୍ଚା ଦେଲେ ବେଶୀ ଭଲ୍ ଲାଗ୍ସି। ବାକି ମୁଇଁ ଆଜି କଞ୍ଚା ମିର୍ଚା ଦେଇ ଦଉଛେଁ ନ, ଶୁଖା ମିର୍ଚା ନି ଦେବା। ପିଆଜ ବି କାଟି ନି ହୁଏ ବୋଲୁଛେ। ଗୁଟେ ପିଆଜ ଦେଖୁନ୍ କାଟିଦେଲି ନ ମୁଇଁ ଇଟା। ତାପରେ ଗୁଟେ ମିର୍ଚା ପକେଇଦେମା ଆମେ କାଟିକରି, ଗୁଟେ ମିର୍ଚା। ଏଇଟା ଟିକେ ଭାଜି ହଉଥାଉ, ମୁଇଁ ବାକି ଆଲୁକେ ଉଚିଲେଇ ଦଉଥିସି, ଆମର ଆଲୁ ଅଧା ନି ଉଚିଲାବାର୍ ତାଲି। ଆମର୍ ପିଆଜ ହେଇଗଲାନ ଫ୍ରାଏ, ଦେଖୁନ୍ ଫ୍ରେଣ୍ଡ ମାନେ। ଇହାଦେ ଟେଷ୍ଟ ଅନୁସାରେ ନୁନ୍ ପକାମା। ମୁଇଁ ବେଶୀ ଆଲୁର ଭର୍ତ୍ତା ନାଇଁ ବନେ, ଟିକେ କମ୍ ଆଲୁର, ଦୁଇଟା ଆଲୁର ବନାମା ଆମେ, ହେତ୍କି ନୁନ୍ ଦେଇ ଦେଇଛେଁ। ଆଲୁ ପକେଇଦେମା, ତାପରେ ମ୍ୟାସ୍ କରି କରି। ମିଶେଇ ଦେମା ବେଲେ ହେଇଯିବା ଆମର୍ ଆଲୁ ଭର୍ତ୍ତା ରେଡ଼ି। ସାଙ୍ଗେ ସାଙ୍ଗେ ଭଲସେ ମିଶେଇ ଦେମା ଫ୍ରେଣ୍ଡ ମାନେ ଆମର୍ ଆଲୁକେ ପୁରା। ଆଉ 2-3 ମିନିଟ୍ ଟିକେ ଏଥି ମିଶେଇ କରି ଭାଜମା। ଇତାର କଞ୍ଚାପନ୍ ନି ଗଲେ ଭଲ୍ ନି ଲାଗେ, ଆଲୁ ଭର୍ତ୍ତା ଟିକେ ଟେଷ୍ଟି ନି ଲାଗେ। ଦେଖୁନ୍ ଫ୍ରେଣ୍ଡ ମାନେ, ଆଲୁ ଭର୍ତ୍ତା ରେଡ଼ି ହେଇଗଲା, କେନ୍ତା ବଢ଼ିଆ ହେଇଛେ ଦେଖୁନ୍। ଆଦେ ସୁନ୍ଦର ଦିଶୁଛେ କି ନି କହୁନ୍? ରଖିଦେମା, କାଢ଼ିଦେମା, ଆଲୁ ଝୋଲ୍ ବନାମା। ତାପରେ ଆମେ କଢ଼େଇ ବସେଇଦେଲି ନ ଫ୍ରେଣ୍ଡ ମାନେ, ତେଲ୍ ଟିକେ ବି ଦେଇ ଦେଇଛେଁ। ଇହାଦେ ଆମର୍ ତେଲ୍ ବି ଗରମ ହେଇଗଲାନ, ପହେଲା ସୁରଷୋ ଟିକେ ପକାମା। ଆପଣମାନଙ୍କୁ ଏଥିରେ ଭେସିଙ୍ଗା ପତର୍ ଭଲ୍ ଲାଗ୍ସି ଫ୍ଲେଭର ବେଲେ ଟିକେ ଆଡ୍ କରବେ, ମୋନ ନି ନ, ନାହେଲେ ମତେ ଭଲ୍ ଲାଗ୍ସି। ଜିରା ଟିକେ ଆଡ୍ କରିଦେମା। ଆପଣମାନଙ୍କୁ ଭଲ୍ ଲାଗ୍ସି ଫ୍ଲେଭର ବେଲେ ପକାବେ, ନି ହେଲେ ସ୍କିପ୍ କଲେ ବି ଚଲବା। ଆମର ଏଟା ଫୁଟିଗଲାନ, ଏଟା ମୁଇଁ ଲେସୁନ୍ ଆଉ ପିଆଜ ଆଉ କଞ୍ଚା ମିର୍ଚା ଦୁଇଟା କାଟିକି ରଖିଦିଛେଁ ଦେଖୁନ୍। ତଲେ କଞ୍ଚା ମିର୍ଚା ବି ଅଛି, ଯେନ୍ ନେଇଥିନା ଯେ ଆମେ ସବୁ, ଏବେ ଦେଇଦେମା, ଏଟା ଟିକେ ଭାଜିଦେମା ଆମେ। 2-3 ମିନିଟ୍ ଭାଜିଦେମା, ତାପରେ ଟମାଟୋ ଆଡ୍ କର୍ମା। ଏଟା ତ ଝଟପଟ ବନି ଯାଏସି, ଆପଣମାନେ ବି ଜାନିଛନ୍। ହଲ୍ଦି ଟିକେ ଆଡ୍ କରିଦେମା, ପିଆଜ ଭାଜି ହଉଛି ନ ଆମର୍। ଟିକେ ମିଶେଇ ଦେମା। ଆଉ ଆମର ଟମାଟୋକେ ପକେଇଦେମା, ଗୁଟେ ଟମାଟୋ ଏଇଟା ମୁଇଁ କାଟି ଦେଇଛେଁ, ବଡ଼ ଟମାଟୋ ଗୁଟେ। ମିଶେଇ ଦେମା ଟିକେ, ଟମାଟୋ ଯେନ୍ତା ବିଲି ବୁଲା ଯିବା ପୁରା। ନୁନ୍ ପକେଇଦେମା, ନୁନ୍ ପକେଇଦେଲେ ତ ଟମାଟୋ ବିଲି ଯାସି। ଟେଷ୍ଟ ଅନୁସାରେ, ସ୍ୱାଦ ଅନୁସାରେ ନୁନ୍ ପକାମା ଆମେ। ବିଲି ଯାଉ ଟମାଟୋ, ଦେଖମା ଫେର୍। ଆମର୍ ଟମାଟୋ ବିଲି ଗଲାନ ଫ୍ରେଣ୍ଡ ମାନେ, ପୁରା ଭଲସେ ମ୍ୟାଶ ହେଇଗଲାନ। ଇଟା ମୁଇଁ ଦେଖୁନ୍ ଆଲୁକେ ଟିକେ ମ୍ୟାଶ କରିଦେଇଛେଁ ଏନ୍ତା, ଆଉ ତାର ଉପରେ ଧନିଆ ପତର ବି କାଟିକେ ରଖିଦେଇଛେଁ ନା ଏକା ସାଙ୍ଗେ। ଇଟା ପକେଇଦେମା। ଆଉ ଟିକେ ବାକି ମିନିଟେ ଭାଜିଦେମା ଟିକେ ଏଥିରେ। ଆଉ ପାଣି ଦେଇଦେମା ଆମେ, ଟିକେ ଝୋଲ ଝୋଲ କର୍ମା କିନି। ପୁରୀରେ ମତେ ଝୋଲଟା ଭଲ୍ ଲାଗ୍ସି। ଆଉ ତାପରେ ପୁରୀ ବନାମା। ମୁଇଁ ଅଟା ଚିଟକି କରି ରଖିଦେଇଛେଁ, ଆପଣମାନଙ୍କୁ କହିଛେଁ। ତରକାରୀ ତୁରକୁରା ହଉ, ଛନେ ଗଲେ ପୁରୀ ବନାମା, ଗରମ ଗରମ ଖାଏମା। ବେଶୀ ଟାଇମ୍ ନି ହେବାର୍, 8 ଆଡ଼େ ବାଜିଥିବା। ତରକାରୀ ହେଇଯାଉ, ତାପରେ 8:30, 9 ବଜେ ଆଡ଼େ ପୁରୀ ବନାମା, 10 ବଜେ ଆଡ଼େ ଗରମ ଗରମ ଖାଇଲେ ଭଲ୍ ଲାଗ୍ବା। ଆଉ ପୁରୀ ତ ସାଙ୍ଗେ ସାଙ୍ଗେ ହେଇଯାଏସି, ଆପଣମାନେ ଜାନିଛନ୍, ଆଉ 10-12ଟା ତ ପୁରୀ ବନାମା ଆମେ। ଇଟା ହେଇଯିବାନ ଫ୍ରେଣ୍ଡ ମାନେ, ପାଏନ୍ ଟିକେ ଦେଇଦେସି ମୁଇଁ। ଆପଣମାନେ ଯେତେ ଝୋଲ୍ ରଖବାର୍ ଲାଗି ଚାହେଁବେ ସେତ୍କି ପାଣି ଦେବେ। ମୁଇଁ ବହୁତ ଝୋଲ୍ ବି ନି କରେ କି ବହୁତ ମୁଟା ବି ନି କରେ, ମତେ ଟିକେ ଝୋଲ୍ ଝୋଲ୍ ଥିଲେ ଭଲ୍ ଲାଗ୍ସି ପୁରୀରେ। ଆଉ ଆଲୁ ଟିକେ ଫୁଟବା ବେଲେ, ଭେଦବା ବେଲେ ଭଲ୍ ଲାଗ୍ବା ଟେଷ୍ଟ, ହେଥିର୍ଲାଗି ମୁଇଁ ଏତ୍କି ପାଣି ଦେଇଛେଁ। ଆପଣମାନେ ଆପଣମାନଙ୍କର ନିଜର୍ ଘରର ଲୋକମାନେ ଯେନ୍ତା ପସନ୍ଦ କରୁଥିବେ, ସେ ହିସାବେ ପାଣି ଆଡ୍ କରବେ, ସୁବିଧା ଦେଖିକରି ସବୁ। ଆଉ ଏଇଟା ଛନେ ଫୁଟୁ, ଫୁଟଲେ ଭଲ୍ ହେବା ଏଇଟା। ଦେଖମା ଫେର୍ ପଛେ ଆମେ, ଢାବି ଦେସି, ଫୁଟୁ ଟିକେ। ଆମର୍ ତରକାରୀ ହେଇଥିବାନ, ଦେଖିଦେମା ଫ୍ରେଣ୍ଡ ମାନେ, ପୁରା ଫୁଟଲାନ। ଏବେ ଦେଖୁନ୍, ଆଉ କେତେ ବଢ଼ିଆ ପୁରା ମୋଟା ବି ହେଇଗଲାନ, ବଢ଼ିଆ ଫୁଟୁଛେ ପୁରା। ଆଉ ଭଲ୍ ଦିଶୁଛେ ପୁରା। ମୁଇଁ ଏତ୍କିରିଆ ରଖ୍ମିନ, ବନ୍ଦ କରିଦେମାନ ଆମେ। ପାଖୁ ଟିକେ ଦେଖୁନ୍, ଏଦେ ଦେଖୁନ୍ ଆପଣମାନେ ବି। ଏଦେ ଦେଖୁନ୍ ଫ୍ରେଣ୍ଡ ମାନେ, ପୁରା ବଢ଼ିଆ ହେଇଛେ। ଏତ୍କିରି ରଖ୍ମି ମୁଇଁ। ଆପଣମାନେ ଆହୁରି ଚାହେଁବେ ବେଲେ ଆହୁରି ଝୋଲ୍ କରିପାରବେ, ଆହୁରି ମୁଟା କରବେ ବେଲେ ବି ଆପଣମାନଙ୍କର ଇଚ୍ଛା। ପାଖୁ ଟିକେ ଦେଖେଇ ଦଉଛେଁ, ଦେଖୁନ୍ ଏଦେ କେନ୍ତା ମସ୍ତ ହେଇଛେ ଏଦେ। ଠିକ୍ ଅଛେ, ମୁଇଁ ବନ୍ଦ କରିଦେସି ଫ୍ରେଣ୍ଡ ମାନେ। ଇଟା ହେଇଗଲାନ, ତାପରେ ଆମେ ପୁରୀ ଛାନଲା ବେଲେ ଦେଖମା ଫେର୍ କେନ୍ତା ଛାନୁଛେଁ ଯେ। ମୁଇଁ ଆର୍ ଟିକେ ଯାଉ, ତାପରେ ପୁରୀ ବନାମା ଆମେ। ମୁଇଁ ଯାଏସି ଫ୍ୟାନ୍ ପାଖେ ଟିକେ ବସ୍ମି, କେନ୍ତା ଗହଦିଲାନ ଦେଖୁନ୍। ଟିକେ ଗରମ ଲାଗଲାନ ନା ଫ୍ରେଣ୍ଡ ମାନେ, ଆମର୍ ଘରେ ତ ଟିକେ ଲାଗୁଛେ ଗରମ, ଗରମ ତ ଲାଗ୍ବା, ଖରା ମାସ୍ ଷ୍ଟାର୍ଟ ହେଲାନ। ଠିକ୍ ଅଛେ, ପଛେ ଫେର୍ ପୁରୀ ଛାନଲା ବେଲେ ଦେଖା ହେମା, ବାଏ। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ଆଲୁ ଝୋଲ୍ ବି ରେଡ଼ି ହେଇଗଲାନ। ଆଦେ ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ, ପୁରା ମସ୍ତ। ମୁଇଁ ଏତ୍କିରିଆ ରଖିଛେଁ, ଆପଣମାନେ ଚାହେଁଲେ ଇତାନୁ କମେଇ ବି ପାରବେ ଝୋଲ୍, ଆଉ ଚାହେଁବେ ବେଲେ ବଢ଼େଇ ବି ପାରବେ, ଆପଣମାନଙ୍କର ଇଚ୍ଛା ଏ। ଦେଖୁନ୍, ମତେ ବାକି ଏତ୍କିରିଆ ଭଲ୍ ଲାଗ୍ସି, ପୁରୀ ଆରୁ ଆଲୁ ଝୋଲ୍ ମସ୍ତ ଲାଗ୍ସି, ମୋର୍ ଫେଭରାଇଟ୍ ଏ। ଆଉ ଇଟା ଆମର୍ ଆଲୁ ଭର୍ତ୍ତା ଦେଖୁନ୍, ବେହେରା ଆଜ୍ଞା ଲାଗି ତ ଆମେ ଆଲୁ ଭର୍ତ୍ତା ବନେଇଥିନା, ଇଟା ବି କେତେ ସୁନ୍ଦର ଦିଶୁଛେ। ଆଉ ଇଟା ଦେଖୁନ୍ ଆମର୍ ପୁରୀ ମୁଇଁ ଛାନିଦେନି ଫ୍ରେଣ୍ଡ ମାନେ, ଲାଇଟ୍ ପଲେଇଗଲା, ଅନ୍ଧାର ଦିଶୁଥିଲା ବେଲେ ମୁଇଁ ସୋ ସୋ ଯାଉ ନି ଦେଖେନ ବହିନି। ଆଉ ଛାନି କରି ପେପର୍ ଗୁଡ଼େଇକରି ରଖିଦେଇଛେଁ, ଦେଖମା ଆମେ। ଆଉ ଖାଏବାର୍ ଟାଇମ୍ ବି ହେଲାନ ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେସି ବହିନି। ଦେଖୁନ୍, ବେଶୀ ପୁରୀ ତ ନି ବନେଇ, ଏଦେ ଏତ୍କି ପୁରୀ ବନେଇଛେଁ। ଇଟା କେନ୍ତା ହେଇଛେ ଦେଖୁନ୍, ପୁରା ସଫ୍ଟ ସଫ୍ଟ ପୁରୀ, ପୁରା ବହୁତ ସଫ୍ଟ ହେଇଛେ ଦେଖୁନ୍। ଆଉ ପୁରୀ ତ ସଫ୍ଟ ବି ହେସି ଏକା। ଦେଖୁନ୍ ଆମରଟା କେନ୍ତା ହେଇଛେ ଯେ। ସଫ୍ଟ ସଫ୍ଟ ପୁରୀ। ଏହେଦେ ଗରମ ଅଛେ ତାଲି ଫ୍ରେଣ୍ଡ ମାନେ, ମୁଇଁ ଆପଣମାନଙ୍କୁ ଦେଖେଇ ଦେସି ଟିକେ ବଏଲି ଖାଏମା। ତାପରେ ଆମେ ହେଇଗଲା ଦେଖୁନ୍ ଆମର୍ ପୁରୀ, ଆଲୁ ଭର୍ତ୍ତା, ଆମର୍ ଆଲୁ ଝୋଲ୍। ଆପଣମାନଙ୍କୁ କାଣା ମନ୍ ଲାଗୁଛେ କହେବେ, ଆଲୁ ଭର୍ତ୍ତା ଆଉ ପୁରୀ କି ପୁରୀ ଆଉ ଆଲୁ ଝୋଲ୍, କେନ୍ଟା ଆପଣମାନଙ୍କୁ ଭଲ୍ ଲାଗ୍ବା ମତେ କମେଣ୍ଟ କରବେ ଆଉ ବତାବେ। ଠିକ୍ ଅଛେ, ତାହେଲେ ଆମେ ଖାଏସୁଁ। ମାନେ ଆମର୍ ପୁରୀ କେନ୍ତା ମସ୍ତ ହେଇଛେ, ଆଉ ଇଚ୍ଛା ଲାଗୁଛେ ଦେଖିକରି ଖାଇବାର୍ ଲାଗି। ମୁଇଁ ଇଟା ବାହାର କରିଦେନି ଆଉ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ପାଖେ ପାଖେ ରଖିଦେଇଛେଁ ସବୁ। ଇଟା ଆଲୁ ଭର୍ତ୍ତା ଆମର୍, ଆଉ ଇଟା ଆମର୍ ଆଲୁ ଝୋଲ୍। ଧନିଆ ପତର୍ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍, ୟେଲୋ ୟେଲୋ, ଗ୍ରୀନ୍ ଗ୍ରୀନ୍। ଆଉ ଇଟା ଆମର୍ ପୁରୀ ସଫ୍ଟ ସଫ୍ଟ। ଚାଲୁନ୍ ଏନ୍ଜୟ କର୍ମା, ମୁଇଁ ବାଢ଼ି ଦେସି। ଅଛି ଫ୍ରେଣ୍ଡ ମାନେ, ବାଢ଼ମା ଚାଲୁନ୍ ଆମର୍ ପୁରୀ ତରକାରୀ। ପହେଲା ମୁଇଁ ତରକାରୀ ବାଢ଼ି ଦେସି। ଟିକେ ଟେଷ୍ଟ କର୍ମା କେନ୍ତା ବନା ହେଇଛେ ଯେ। ବେହେରା ଆଜ୍ଞା ନି ଖାଇବାର୍ ତାଲି, ଏବେ ସେ ଆଇଲେ ଆଉ ଚା ପିଇଲେ ଦେଖିଲେ ଆପଣମାନେ, ତାପରେ ମିକ୍ସଚର୍ ଭୁଜା ଖାଇଲେ, ବେଲେ ମୁଇଁ ପଛେ ଖାଇମି ବୋଲଛନ୍। ବେଲେ ମତେ ପୁରୀ ତରକାରୀ ତ ମତେ ଭୋକ୍ କଲାନ, ଭୋକ୍ ବେଲେ ମତେ ଇଚ୍ଛା ଲାଗୁଛେ, ଗରମ ଗରମ ଖାଇଲେ ମତେ ଭଲ୍ ଲାଗ୍ସି। ଆମେ ଖାଏମା ଚାଲୁନ୍, ଆଉ ଖାଇ ଖୁଆ କରି ଟିକେ କାମ୍ ବି ଅଛେ, ଇତାର ଏଡିଟିଂ କର୍ମା, ଇତାର ସବୁ କାମ୍ ବାକି ରହିଯିବା ନା, ନାଇଁ ହେଲେ ଡେରି ହେବା। ବେଶୀ ଟାଇମ୍ ନି ହେବାର୍, ଫେର୍ ବି 9:30 ହେଇଛେ, ଖାଇ ଖୁଆ ଦଉଁ। ମତେ ଇଚ୍ଛା ଲାଗୁଛେ ଖାଇବାର୍ ଲାଗି, ହେଥିର୍ ଲାଗି ଚାଲୁନ୍ ଖାଏମା, ଆଉ ଫେର୍ ଏଡିଟିଂ କର୍ମା। ଆପଣମାନେ ସକାଲୁ ଦେଖିବେ, ଆପଣମାନେ ଇଟା କାଲି ଦେଖିବେ, କାଲି ବେଲେ ଶୁକ୍ରବାର ଦିନ ଦେଖିବେ, 12 ତାରିଖ। ଠିକ୍ ଅଛେ, ଚାଲୁନ୍। ଟେଷ୍ଟି ଲାଗୁଛେ, ପୁରା ସିମ୍ପଲ୍ ଆଉ ଟେଷ୍ଟି। Bye bye, good night. ଆଉ ଦେଖିଲେ ତ ଫ୍ରେଣ୍ଡ ମାନେ, ଆମେ ପୁରୀ ବନାବାରଟା ମୁଇଁ ଆଉ ନି ଦେଖେଇନ। ବେଲେ ଛାନି ଦେନି ମୁଇଁ ହରବରେ, ବେଲେ ଆଉ ସୁଟ୍ ନି କରି ପାରିଲିନ। ପୁରୀ ବନାବାରଟା ନି ଦେଖେଇ, ହେଥିର୍ ଲାଗି ସରି। ଆଉ ପୁରୀ ବନାବାରଟା ତ ଆପଣମାନେ ସମସ୍ତେ ଜାନିଛନ୍, କିଏ ନି ଜାନି। ଆଉ ଫେର୍ ବି ମୁଇଁ ଦେଖେଇ ଥିତି, ବାକି ମୁଇଁ ଭୁଲି ଗନି, ବେଲେ ହରବରେ ଛାନି ସାରଲି। ବେଶୀ ପୁରୀ ନି ବନେଇଥି, ଆପଣମାନେ ତ ଦେଖିଲେ, 10-12ଟା ବନେଇଥିଲି, ହେଥିର୍ ଲାଗି ବି ସାଙ୍ଗେ ସାଙ୍ଗେ ସରିଗଲା। ତାପରେ ସୁରକନିଆରେ ମତେ ସୁଟିଂ କରବାର୍ ଥିଲା ଟିକେ ବୋଲି ଯେ କିଛି କଥା ନାଇଁ, ନି କରିନ ଫ୍ରେଣ୍ଡ ମାନେ। ଆଉ ଆଲୁ ତ ଦେଖା ନାଇଁ, ଆଲୁ ଭର୍ତ୍ତା ଆଉ ଆଲୁ ଝୋଲ୍ ଦେଖିଲେ ଆପଣମାନେ। କେନ୍ତା ଲାଗଲା ଇ ଭିଡ଼ିଓ ବତାବେ ମତେ। ସାଧା ସିମ୍ପଲ୍ ଭିଡ଼ିଓ, ଆଉ କିଛି ବି ଏକ୍ସଟ୍ରା ନିନ ଇ ଭିଡ଼ିଓରେ। ଭଲ୍ ଭାବୁଛେଁ, ଆଶା କରୁଛେଁ ଭଲ୍ ଲାଗିଥିବା ବୋଲିକରି। ଆଉ ଭଲ୍ ଲାଗଲା ବୋଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ କମେଣ୍ଟ ବି କରବେ। ଆମର୍ ଚ୍ୟାନେଲ୍କେ ଯେନ୍ ମାନେ ସବସ୍କ୍ରାଇବ୍ ନି କରବାର୍, ସବସ୍କ୍ରାଇବ୍ କରିଦେବେ। ଯେନ୍ ମାନେ କରିଛନ୍, ବହୁତ ସାରା ଧନ୍ୟବାଦ। ଆଉ ଆମର୍ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିର୍ ଲାଗି ବହୁତ ସାରା ଧନ୍ୟବାଦ ଆପଣମାନଙ୍କୁ। Thank you so much. ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା, ହେତ୍କି ବେଲେ ତକ୍ bye bye, good night, sweet dream.